ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ଦେଖୁନ୍, ଆଜି ଇହାଦେ ସକାଲର ବାଜିଲାନ 9, ଆଉ ଆଜି ତ ସ୍କୁଲ ଛୁଟି ଅଛେ, ଆଉ ରବିବାର ବେଲେ ନିକେ ମାମୁନ୍ ନିକେ ସକାଲୁ 7 ବଜେନୁ ଉଠଲାନ, ନାଟ କରୁଛେ, ପାଗଲ କରିଦେଲାନ ପୁରାପୁରି। ଆରୁ ଆମର୍ ବାପା ମା ଯାଇଛନ୍ ମୋର୍ ମାମୁଁ ଶ୍ୱଶୁର ଘରକେ, ମାମୁଁ ଘରକେ ଯାଇଛନ୍। ଆଉ ଏମାନେ ବି ଆଜି ଗୁଟେ ବିହାଘରଟେ ଯିବାର ଅଛେ। ଆଜି ଆମର୍ ଯେନ୍ ଦୁର୍ଗା ପୂଜା କରସନ୍, ସେ ମାମୁଁ ତାଙ୍କର୍ ଝିଅର୍ ବିହାଘର। ବାକି ନିକେ ଆମର୍ ନିକେ ଠିକ୍ ବେଲକେ ଆମର୍ ଡ୍ରାଇଭର ନିନ ବୋଲଛନ୍, ନାଇଁ ହେଲେ ତ ମୁଇଁ ବି ଯାଇଥିତି, ମୋର୍ ଯିବାର ବହୁତ ଇଚ୍ଛା ଥିଲା। ବାକି ଏମାନେ ସବୁ ପିଲାମାନେ ସବୁ ଯେତେ ବି ଆମର ଅଛନ୍ ସମସ୍ତେ ଯିବେ ବୋଇଲେ ଆଜି ରନ୍ଧା ବଢ଼ାର ଆମର ହେତେ ଟେନସନ୍ ନିନ। ଆଉ ନିକେ ହେଟା ଇସା ଅଛେ, ଭିତରେ ଦୁଇଟା ମାଲ୍ ଲାଗୁଛନ୍ ହେଟା। ଆଉ ହେଟା ପୂଜା ପୂଜି ସାରଲି, ପୂଜା ପୂଜି ସାରିକରି ଫେର୍ ଭିଡ଼ିଓ ଷ୍ଟାର୍ଟ କରସି ବୋଇଲି। ଆଉ କାଁ କର୍ମା, ଆଉ କିଛି ତ କାମ୍ ତ ନିନ। ଆଉ ହଁ, ଆଉ କେତେ ସାରା ଭଲ୍ ପାଇବା ଦେଇଛନ୍, ବହୁତ ବହୁତ thank you. ଆଉ ଅମିତର ବରଗଡ଼ ଟ୍ରାନ୍ସଫର୍ ହେଇଗଲାନ, ଆଉ ଇହାଦେ ଘର୍ ଖୋଜା ଚାଲିଛେ ଜୋର୍ ସୋର୍ରେ। ଆଉ ନିକେ ବରଗଡ଼ ବେଲେ ବରଗଡ଼ର ପାଖେ ଟିକେ ହେଇଛେ। ଆଉ ଗୁଟେ ଅମିତର ଟ୍ରାନ୍ସଫର୍ ତ ବରଗଡ଼ ହେଇଗଲାନ, ଇହାଦେ ଘର୍ ଘୁରା ଖୋଜା ଖୋଜି ଚାଲବା। ଘର୍ ଖୋଜି ସାରଲା ପରେ ତାପରେ ସାମାନ ପତର ନେଇକରି ଫେର୍ ଯିବେ। ଆଉ ଯେନ୍ ଦିନ ଯିବେ କିନି ସମସ୍ତେ ସାମାନ ଧରିକରି, ସେଦିନ ମୁଇଁ ବି ଯିମି ଆଉ ଭିଡ଼ିଓ ବନାମି। ଆଉ ମଜା ଲାଗ୍ସି। ମାଲକାନଗିରି ତ ଆମେ ଏତେ ଦୂରିଆ ଯାଇ ନି ପାରୁଥାଇ। ଇଟା ତ ବାପରେ ମାସକ ଥରେ ହେଲେ ତ ବାଧ୍ୟ ଯିମୁ। ବାକି ତ ଆନା ଜାନା ଚାଲିଥି, ମାନେ ପାଖେ ଯେହେତୁ ହେଲା, ଆଉ ଆମର୍ ଏରିଆକେ ହେଇଗଲା, ବହୁତ ଖୁସ୍ ଅଛୁଁ ପୁରାପୁରି। ଯେନ୍ ଟେନସନ୍ରେ ଥିଲା ଆମର୍ ଭାଇ ଯେନି କହୁନ ପୁରାପୁରି, ଆଉ ଦିନ ରାତ କାମ, ଦିନ ରାତ କାମ ପୁରାପୁରି, ସକାଲୁ ନିକେ ରାତିର୍ 2-3 ବଜେ ତକ୍। ଆର୍ ଯେନ୍ ମାନେ କାମ କରି ଜାନସନ୍ ନିକେ, ସେମାନଙ୍କୁ ସବୁ ପ୍ରେସର୍ ସବୁ ଅଫିସ୍ରେ ହିଁ ମିଲସି। ବେଲେ ନିକେ ତ ଖୁସ୍ ତ ଲାଗୁଛେ। ଆସବେ କାଏଲ୍ ଆଡ଼େ, କାଏଲ୍ ପରଦିନ ଆସିଯିବେ ବୋଧେ। ବେଲେ ଆମର୍ ସେ ସତ୍ୟର ବିହାଘର ଅଛେ, ଆମର୍ ମା ଘର୍ ପାଖର୍ ଯେନ୍, ବେଲେ ନିକେ ସେ ବିହାଘର ଲାଗି ବୋଲେ ଆସବେ। ଆଉ ନିକେ ବାପା ମା ଇନେ ଅଛନ୍, ଆଉ ନିକେ ମୋର୍ ମୋବାଇଲ୍ ନିକେ ଖରାପ ହେଇଗଲାନ କିନି, ମୋବାଇଲ୍ ଖରାପ ହେଲାନ ଯେ ଭଲ୍ ନାଇଁ ଦିଶବାର୍ ଆରୁ। ଆଉ ଆଜି କାଣା କାଣା ରନ୍ଧା ବଢ଼ା କରମୁ ଯେ କିଏ ଜାନେ। ଖରା ଯେନି କହୁନ, ଯେନ୍ ଗରମ, ବାପରେ! ଉପରକେ ଯେନ୍ ପୂଜା କରି ଯାଏସି ନି କେଁ, ବେଣ୍ଡ ବାଜି ଯାଉଛେ ପୁରାପୁରି। ଆସଲେ ନା ଆମର୍ ମହାରାଣୀ। ଆଉ ଏଟା ଆମର୍ ଟିକେ ଟିକେ ବାହାରଲାନ ଦେଖ। ବିୟୁଟି ବଣ୍ଡ ଏଟା ଯଦି ପୁରା ବାହାରଲା ବେଲେ ନିକେ, ଏନ୍ତା କଲେ ହିଁ ବାହାରୁଛେ, ବାକି ନିକେ ଟିକେ ଜଷ୍ଟ ବାହାରଲାନ। ଆଉ ଚଣ୍ଡୀକେ ଦେଖ। ତ ଚାଲୁନ୍, ଆପଣମାନଙ୍କୁ ଗୋଟେ ଜିନିଷଟେ ଦେଖାଉଛେ। ଆଉ ଏଇଟା ହଉଛି ଆମର ବାଥରୁମ୍, ଯେନ୍ଟା କି 17 ବରଷ ହେଲାନ, ଦିନେ ବି ଆମେ ୟୁଜ୍ ନି କରି। ବେଲେ ଦିନେ ହେନ୍ତା, ପହଲା ଆମେ ମହାପ୍ରଭୁକେ ନି ବେଡରୁମ୍ରେ ରଖିଥିଲୁ। ଯେତେବେଲେ ଆମେ ଉପରକେ ଆସ୍ଲୁ, ଗୁଟେ ଦୁଇଟା ଫଟୋ ଥିଲେ, ବେଡରୁମ୍ରେ ରଖୁଥିଲୁ। ତାପରେ ବେଡରୁମ୍ରେ ନାଇଁ ରଖନ୍ ବୋଲିକିରି କହେଲାକେ ଗେଷ୍ଟ ରୁମ୍କେ ଆନ୍ଲୁ, ଯେହେତୁ ଆମର୍ ଜାଗା ନି ଥାଇ। ବେଲେ ସେତେ ଦିନୁ ଏକା ଆମର୍ ଏଇ ବାଥରୁମ୍ ଆମେ ବିଲକୁଲ ବି ୟୁଜ୍ ନି କରି, ଯେହେତୁ ମହାପ୍ରଭୁ ଇନେ ଥିଲେ। ମହାପ୍ରଭୁ ଇନେ ଥିଲେ, ମହାପ୍ରଭୁ ତ ଦେଖିଛନ୍ ଆଗରୁ ସମସ୍ତେ ଭିଡ଼ିଓରେ। ବେଲେ ମହାପ୍ରଭୁ ତାପରେ ଉପରକେ ଆମେ ନେଇଗଲୁନ, ବେଲେ କେନ୍ତା ଅବସ୍ଥା ହେଇଛେ ବାଥରୁମ୍ ଟିକେ ଦେଖୁନ୍। ଇଟା ନିକେ କିଛି ବେଲେ ଏସିଡ୍ ଦେଇ ଦେଇଛନ୍, ପୁରାପୁରି ନାକ୍ ଗେନ୍ ଗେନ୍ ହେଇଯାଉଛେ। ଇମାନେ ସକାଲୁ ବେଲା ଏସିଡ୍ ଫେସିଡ୍ ଦେଇଛନ୍, ଆଉ ଜଣେକେ କହିଛନ୍ ହେଟା ସଫା କରବାର୍ ଲାଗି, ବେଲେ ଆମେ ତଲକେ ଯାଉଛେଁ ଦେଖି। ସେ ଆସ୍ଲା କି ନି ଆସ୍ବାର୍ ଯେ। ଆଉ ଏଇଟା ନିକେ ପାଣି ଫାଣି ବି ଟିକେ ଭଲସେ ନି ଆସ୍ବାର୍, ବେଲେ ହେତେ ଦିନୁ ବନ୍ଦ ହେଇଛେ, ମଇଲା ମୁଇଲି ହେଇଛେ ସବୁ। ବେଲେ ସବୁଆଡ଼େ ହାରପିକ୍ ପକେଇଛନ୍, ଆଉ ହେଟା ସବୁ ଏସିଡ୍ ବି ସବୁଆଡ଼େ ପକେଇଛନ୍। ବେଲେ ଏଇଟା ଆଜି ସଫା କରାହେବା। ତାପରେ ଗୋଟେ PHD ବାଲାକେ ଡାକିକରି ସବୁ ପାଇପ୍ ଫାଇପ୍ ଟିକେ ଦେଖାମୁ, ତାପରେ ଫେର୍ ଇ ବାଥରୁମ୍ ୟୁଜ୍ କରିହେବା। ବେଲେ ଦେଖୁନ୍, ଗେଷ୍ଟ ରୁମ୍ ତ ଅଛେ, କିଏ ଗୁଟେ ଆସ୍ଲା, କିଏ ତ ହେନ୍ତେ ହିଁ ଗେଷ୍ଟ ଆସନ୍ ନି, ଆସ୍ଲେ ମୋର୍ ଭାଞ୍ଜି ଘରେ ଆଇଲେ କେତେଲେ କେନ୍ତା ରହା ରୁହି କରସନ୍। ଇ ବାଥରୁମ୍ ୟୁଜ୍ କରି ନି ହୁଏ ବୋଲିକି ବଡ଼ା ଅସୁବିଧା, ଇନେ ରହେବାର୍ ଲାଗି ବି ମନ୍ ନି କରନ୍। ଆଉ ସେଥିର୍ଲାଗି ବୋଲିକିରି ଇଟା ନିକେ ଆମେ ସଫା କରୁଛୁଁ, ଯିଏ ଆସ୍ବା ବି ଆଉ ଚିନ୍ତା ଆରାମସେ ଇନେ ଗାଧି ଗୁଧା କରି ସବୁ କରିପାରବା, ଇନେ ଶୁଇକରି ଗେଷ୍ଟ ରୁମ୍ରେ। ବାକି ଏଇଟା ତ ମୋର୍ ଷ୍ଟୋର୍ ରୁମ୍, କାଣା ଷ୍ଟୋର୍ ରୁମ୍ରୁ କପଡ଼ା ଲତା ରୁମ୍ ହେଇଯାଇଛେ ଏଇଟା। ଆଉ ଏଇଟା ଦେଖୁନ୍, ସବୁ ପୁରା, ନାଇଁ ସବୁ ପୁରା ନୂଆ ଅଛି, ନୂଆ ଅଛି। ଆଉ ଖାଲି ସଫା ଟିକେ କରବାର୍ ଅଛି ତଲ୍ ତୁଲା। ଆଉ ଏଇଟା ସବୁ ରହି ରହି କରି ସବୁ ଏନ୍ତା ଅବସ୍ଥା। ଏଇଟା ସବୁ ଏ ଚାଟି ମାନେ ନିକେ ସବୁ ଏଇଟା କୁଡ଼ି ଦେଇଛନ୍ ସାଇଡ଼୍ରେ। ସିମେଣ୍ଟ ଫିମେଣ୍ଟ, ହ୍ୱାଇଟ୍ ସିମେଣ୍ଟ ଟିକେ ବି ଦେବାକେ ପଡ଼ବା। ଆଉ ଏଇଟା ସଫା କଲେ ତାପରେ ଏତକର୍ ଭଲ୍ ହେଇଯିବା, ତାପରେ ୟୁଜ୍ ବି କରିପାରମୁ। କାଁ ହେଲା ରେ ଚଣ୍ଡୀ? ଫୋନ୍ ଧରିକି କାହିଁ ଯାଉଛୁ? ମାମୁନ୍। फोन धरिकर क्यों जा रही है बेटा? ଆଉ ଇଟା ନିକେ ଇଟା ରାନ୍ଧି ବାଢ଼ି ଚାଲଲୁଁ। ତଲକେ ଇଟା ଉତରୁଥିଲେ କି ମୋବାଇଲ ମୋବାଇଲ ଧରି ଧରି କରି ମହାରାନୀ ଆମର ଯାଉଛନ୍। ଦେଖୁନ୍, ମୋବାଇଲ ବେଲେ ପୁରା ପାଗଲ ହେଇଯାଉଛନ୍ ରେ ବୁଆ। ଟିକେ ସ୍କୁଲ ଛୁଟି ହେଲେ ନିକେ ମୁଡ଼ା ମୁଡ଼ ଦୁଖା। ନାନୀ ହାଡ଼େ ବାହାରେ ହାଡ଼େ ଶାଗ୍ ଘିନୁଛନ୍। ଆଉ ଆଜି ରନ୍ଧା ବଢ଼ା ଦେଖୁନ୍, ଆଜି ରନ୍ଧା ବଢ଼ା ବେଲେ ଇଟା ନିକେ ମସଲା କଷୁଛେଁ ଇଟା ମୁଇଁ ପୁଟଲ ଆଲୁ ତରକାରୀ ରାନ୍ଧବାର୍ ଲାଗି। ଏଇଟା ପୁଟଲ ଆଲୁ, ପୁଟଲ ବେଲେ ଏଇଟା ଖାଲି ପୁଟଲକେ ଖାଲି ଏଇଟା ଦେଖୁନ୍ ଛନା ହେଇଛେ। ଆଉ ଇଆଡ଼େ ଏଇଟା ଭାଜି ଶାଗ୍ ହେଇଗଲାନ, ଆଉ ଦାଇଲ୍ ବି ହେଇଗଲାନ। କାଲିର ଏଇଟା ନିକେ ସେ ବେସାର ଟିକେ ଥିଲା, ଶାଗ୍ ବେସାର। ଆଉ ଏଇଟା ଦାଇଲ୍ ବି ହେଥିର୍ ଲାଗି କମ୍ ରନ୍ଧା ହେଇଛେ, ଆଜି କମ୍ କମ୍ ତୁନ୍ ଶାଗ୍ ରନ୍ଧା ହେଇଛେ। ଆଉ ନିକେ ଏଇଟା ତରକାରୀ ହେଲା, ତାପରେ ହେଟା ସେ ଝୁରି ଅଛେ, ଝୁରି ରନ୍ଧା ହେବା। ଆଉ ଇଟା ଦେଖୁନ୍, ଝୁରି ବି ରନ୍ଧା ହେଲାନ। ବେଲେ ଇଟା ଆମେ ଏନ୍ତା କରି ରାନ୍ଧସୁଁ ଆମ୍ବୁଲ୍ ଦେଇକରି, ପୁରାପୁରି ମସ୍ତ ଟେଷ୍ଟି ଲାଗ୍ସି। ଭାଜ୍ଲେ ବି ହେସି, ଭାଜିକି ରାନ୍ଧ୍ଲେ ବି ହେସି, ଆର୍ ନି ଭାଜ୍ଲେ ବି ହେସି। ଏନ୍ତା ଘରେ ପସନ୍ଦ କରସନ୍, ବେଲେ ଯାର୍ ଘରେ ଯେନ୍ତା। ଆଉ ଏଟା ତରକାରୀ ବି ଇଟା ହେଇଗଲାନ, ଆଲୁ ଆଉ ଏଟା ପନିର୍ ଥିଲା, ବେଲେ ସେଟା ପନିର୍ ବି ମିଶା ହେଇଛେ ଆର୍ ଆଲୁ ବି ଦିଆ ହେଇଛେ। ଆଉ ଏଟା ଦେଖୁନ୍, ତାର୍ ମା'କେ ହେଟା କେନ୍ତା ଅଲତା ମଖେଇ ଦଉଛେ, କେନ୍ତା ଅବସ୍ଥା କରିକରି। ଅଲତା ଗୁଟେ ଯଦି କେନେ ପାଇଗଲା କିନି, ବେଲେ ଏତକର୍ ନିକେ ନି କହନ, ଗୁଡ଼େ ମୁଡ଼େ ହାତେ ସବୁଆଡ଼େ ଲଗେଇ ଦେଇଛେ। ଆଉ ଦୁର୍ଗା ମା ହେମି ବୁଲୁଥିଲା, ତାର୍ ହାତେ ବି ଗୋଲ୍ କରି ଲଗେଇଛେ। ଆଉ ପୁରା ଅଲତା ବେଲେ ତାର୍ ବହୁତ ଫେଭରାଇଟ୍ ଏ। ତାର୍ ବାପା ବି ତାହାକେ ଅଲତା ମଖେଇ ଦଉଥିସନ୍ ନ, ଆର୍ ହେଟା ସେ ତାର୍ ମା'କେ ମଖେଇ ଦଉଛେ। ଫେର୍ ଇଟା ନିକେ ଉପରେ ରାନ୍ଧୁଛୁଁ ଚିକେନ୍, ଆଉ ଇଟା ତଲର ସବୁ ରନ୍ଧା ବଢ଼ା ସରଲାନ, ଆଉ ଇଆଡ଼େ ମୁଇଁ ଇଟା ମସଲା କଷୁଛେଁ। ଆଉ ଆଜି ପୁରା ଜିରା ଧନିଆ ବାଟି କରି ପୁରା ଦେଶୀ ଷ୍ଟାଇଲ୍ ଥି ଝୋଲ୍ ଖାଇବାର୍ ଲାଗି, ଆଉ ଆଲୁ ଚିକେନ୍ ତରକାରୀ ଏଇଟା ବନାମୁ। ଆଉ ଏଇଟା ଇହାଦେ ଦେଖୁନ୍ 12 ବାଜଲାନ, 12 ବାଜଲାନ, ଇହାଦେ ଇସା ହେଟା କଫି ବନଉଛେ, ଏନ୍ତା କରି ହେଟା କଫି ବନାସି, ଆର୍ ଇହାଦେ ହେଟା କଫି ପିଇବା ଆର୍ କାଣା କାଣା ଖାଏବା। ଆର୍ ନିକେ ଭାତ୍ ଭୁତି ଟୋଟାଲି ଖାଏନି, 3-4 ବଜେ ଭାତ୍ ଖାଏସି ଏତେ। ଆର୍ ମାମୁନ୍ ଯେ ତଲେ ନାଟ୍ କରୁଛେ। ଏଇଟା ନିକେ ଏଇଟା ଖାଉଛନ୍ ତିନ୍ହି ମାଇ ପିଲା ଏଇଟା। ଆଉ ମୁଇଁ ଇମକର୍ ସାଙ୍ଗେ ଖାଇମି, ମତେ ଭୋକ୍ ଏକା ନି କରୁଥେ ଆଜି। ବେଲେ ନିକେ ହେଟା ଆୟୁଷ, ଇସା ବୋଲଛେଁ, ଇସା ନି ଖାଇବାର୍ ତାଲି। ଆରୁ ଏଇଟା ମାମୁନ୍ ନାନୀ କରି ଖାଉଛନ୍, ଆଉ ମୋବାଇଲ୍ ନେଇକି ପାଗଲ୍ ଦେଖୁନ୍। ଆୟୁଷ ଗୁଟେ ମୋବାଇଲ୍ ଧରିକି ସିଆଡ଼େ ଖାଉଛନ୍, ଇ ଗୁଟେ ମୋବାଇଲ୍ ଧରିକରି ଇଆଡ଼େ ଖାଉଛେ। ମୋବାଇଲ୍ ନି ହେଲେ ଏମାନଙ୍କର ଆର୍ ଭାତ୍ ତୁନ୍ ବି କିଛି ନି ରୁଚବାର୍ ନ ପୁରାପୁରି। आजा। ହଁ, ଧର୍ ନ, ପଡ଼ିଯିବୁ। ଆମେ ଯାଉଛୁ ମା ଝି ଟିଉସନ୍ ନା ବେଟା? ଟିଉସନ୍ ଯାଉଛୁ ପାଠ ପଢ଼ି। ମାମୁନ୍ ତ ବିଲକୁଲ ବି ନାଇଁ କାନ୍ଦି ନା ଧନ। ଆମେ କେତେ ଚପଲ ସାରି ମାଡ଼ିକି ରହିଛି, ସ୍ଲିପର। चलो। डर नहीं लगा बेटा, जूता खोलो, चलो। हाँ। यहाँ पर था। हाँ, उसका नाम क्या था ना? माइलो। हाँ, चलो। माइलो है। हाँ, जब माइलो होगा ना तो तुम बुलाना, माइलो वो बोलना, आ जाता है। चल, धीरे धीरे चल बेटा। जाओ। बाय। उधर नहीं, चलो, उधर चलो। कौन से नाटक में हूँ? ଗରମଟା ନାଇଁ ସେଇଟା। ମାମୁନ୍ କାଣା ଖାଉଛେ? ଇଟିଲିଟା। ପଡ଼ିବା, ପଡ଼ିବା, ଚାଲ ଦେମି ଚାଲ। ରୁକ୍ ନା। ମାମୁନ୍ ଟିଉସନରୁ ଆସଲା ଆଉ ଖାଉଛେ ଆପେ। ଇଟିଲି, କୁନୁ କୁନୁ ଇଟିଲି। होमवर्क करेंगे ना, पढ़ाई करेंगे खाने के बाद। ଘରର ଅବସ୍ଥା ଟିକେ ଦେଖୁନ୍, କେନ୍ତା ଅବସ୍ଥା ହେଇଛେ। ହଁ, ବସ୍। ଫେର୍ ତାର୍ ବାପା ସାଙ୍ଗେ ଯାଇକରି ଫେର୍ ଚାଉଲ୍ ବରା ଫେର୍ ଘିନି ଆନିଛି। कितना खाएगी तू? ଦେଉ। एप्पल नहीं, अप्पे है। कैसा लगा, दिखाओ मुझे। आप खाओ ना, कैसा लगा? यमी। ଆଜି ନିକେ ପଖାଲ୍ ଖାଇବାର୍ ପାଗ ଅଛେ। ଆଉ ଏଟା ଦେଖୁନ୍, ଏଟା ଆଲୁ ଭଜା ଆଉ ଚନା ଭଜା। ଆଲୁ ହେଟା ଛୋଟ୍ ଛୋଟ୍ ଆଲୁ ନିକେ ଗୋଲ୍ ଗୋଲ୍ କରି, ଆଉ ଏଟା ବଡ଼ି ବି ଭଜା ହେଇଛେ, ଆର୍ ହେଇ ଯେନ୍ ଷ୍ଟିଲ୍ ଟିଫିନ୍ ଅଛେ, ତ ସେଥିରେ ପେକ୍ ଅଛେ। ଆଉ ପଖାଲ୍ କେତେ ଅଛେ ଦେଖୁନ୍, ପୁରାପୁରି ଆଜି ସମସ୍ତେ ପଖାଲ୍ ଖାଇବେ, ସେଥିର୍ ଲାଗି ପଖାଲ୍ ପାଗ। ଆଉ ଇଶା ନିକେ ମୋର୍ ଲାଗି ଆଲୁ ଆଉ ଭେଣ୍ଡି ଟିକେ ଭାଜି ଦିଅ, ମୁଇଁ ପରଟା ଖାଇମି ବୋଲଛେ। ଆଉ ସେ ତାକେ ସେ ଭାତ୍ ତାହାକେ ନି ରୁଚେ, ଦିନ୍ ବେଲିଆ ତ ନି ଖାଏ, ଆଉ ରାତି କାଣା ଖାଏବା? ଆଉ ଏଇଟା ଅବସ୍ଥା ଦେଖୁନ୍, ଘରର ଅବସ୍ଥା କେନ୍ତା କରୁଛେ ଯେ, ପୁରା ପାଗଲ୍ କରି ଦଉଛେ, ପୁରା ନାକେ ଦମ୍। ଆଉ ଏଇଟା ଫେର୍ ଦେଖୁନ୍, ଏଇଟା ମୁଇଁ ଭେଣ୍ଡି ଭଜା ଆଉ ଆଲୁ ମିକ୍ସ କରିକରି ନିକେ ପୁରା ଭଲ୍ସେ ଭାଜି ଦେବ ବୋଲିକରି ନିକେ କହିଥିଲା ବେଲେ ଏଇଟା ତାର୍ ଲାଗି ଫେର୍ ପରଟା ଆଉ ଭେଣ୍ଡି ଭଜା ହେଟା କରିଦେଇଛୁଁ ଫେର୍। ଆମର୍ ଘରେ ଏନ୍ତା ବେଲେ